ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଇ ଭିଡିଓଟା କାଏଲ୍ନୁ ଯିବାର କଥା, ବାକି ଏଡିଟିଂ ନାଇଁ କରି ତ ନାଇଁ ଗଲା। ଆଜ୍ ବି 2 ବଜେ ଯିବାର କଥା, ବାକି ହେଇଟା ରାତିକା ଏଡିଟିଂ କରମି କହେଲି, ଆଉ କେତେବେଲେ ମୋର୍ ଆଁଖ୍ ଲଟକି ଗଲା ଯେ ଆଉ ଜାନି ନା ପାରଲି, ଅଧା କରିକିରି ଶୁଇ ପଡ଼ଲି। ଆଉ ସକାଲୁ ଉଠୁନ୍ କି ତ ଦେଖୁଛ ଫୁରସତ୍ ନାଇଁ, ସକାଲର୍ କବାର୍ କମ୍, ତ ହେ ଟାଇମ୍ରେ ଆଉ ଏଡିଟିଂ କରି ନାଇଁ ହେଲା। ତ ହେଥିର୍ଲାଗି ମୁଇଁ ଏଇଟା କ୍ରିଷ୍ଣାକେ ଶୁଇ ଶୁଆ ଦେଲି, ଆଉ ତାପରେ ମୁଇଁ ଏଇଟା ଏଡିଟିଂ ଅଧା କରିଥିଲି, ଅଧାଟା କରିକିରି ତାପରେ ଭଏସ୍ ଦେଇଛେଁ। ଆଉ ଏଇଟା ଲେଟ୍ରେ ଆପଣମାନଙ୍କର୍ ନିକି ଯାଉଛି ଭିଡିଓଟା। ଆଉ ପ୍ଲିଜ୍ ଭିଡିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ। ଇଟା ଦେଖୁନ୍, ମୋର୍ ମା ଘରର୍ ଭିଡିଓ ଟିକେ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରୁଛେଁ। ଇଟା ମୋର୍ ମା ଘରେ ଇଟା ନୂଆ ବିଜନେସ୍ ଶୁରୁ କଲେନ। କାଏଁ ବିଜନେସ୍ ଏ ଯେ ଆପଣମାନଙ୍କୁ ମୁଇଁ ବତାମି। ଆଉ ଇଟା ଚଉଲ୍ ବରା ବନଉଛେ ମୋର୍ ମା। ବସି ବସି କେତେ ହେଲେ, ମାନେ ଥିବୁ କହେଲା, ଆଉ ଯେନ୍ଟା ହେଲେ ଦୁଇ ପଇସା ଆଏବା ଘରକେ। ତ ଗୁପଚୁପ୍ ତ କରୁଥିଲା, ବାକି ଇହାଦେ ଚଉଲ୍ ବରା ଟ୍ରାଏ କରି ଦେଖୁଛେ କି କେନ୍ତା ବିକ୍ରି ହେବା, କେନ୍ତା ନାଇଁ କହିକିରି। ଯଦି ଭଲ୍ ବିକ୍ରି ହେବା ବେଲେ ଚଉଲ୍ ବରାଟା କରବା। ଆଉ ଇନ କିନି ଆମର୍ ଟିକେ ପିସାବାର ଅସୁବିଧା, ମାନେ କି କେନ୍ ପୁରା ସେ କେତେ ସେ ଗୋଡ଼ପୋସ୍ ଆଡ଼କେ ଯିବ ବେଲେ ଯାଇକିରି ପିସେଇ ହେବା। ଆଉ ଗୋଡ଼ପୋସ୍ଟା 2-3 କିଲୋମିଟର, 4 କିଲୋମିଟର ବି ପଡ଼ିଯାଏସି ସେ ପିସାବାର ଜାଗା ତକ୍ କେ। ଆଉ ରେଲୱେ ଷ୍ଟେସନଟା ଆମର୍ ଇନୁ 2 କିଲୋମିଟର ପଡ଼୍ସି, ବାକି ସେ ଯେନ ପିସାସନ୍ କିନି ସେଟା ଟିକେ ଦୂର୍ ପଡ଼୍ସି। ତାପରେ ଇନ ଆପଣମାନେ ଦେଖୁନ୍ ମୋର୍ ସୁନ୍ଦରୀ ଭୁଆସନ୍ କି ଇଟା ଶାଢ଼ୀ ପିନ୍ଧେଇ ଦେଇଥିଲି। ଏଇ ଭିଡିଓଟା କିନି ତାର ବାପାର୍ ଫୋନ୍ରେ ଥିଲା, ମୁଇଁ ଇଟା ଡେଗେଇ କରି ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରୁଛେଁ। ତ ଇହାଦେ ଇଟା ମୁଇଁ ଗାଧେଇ ବୁଡ଼ି ସାରି କରି ପୂଜା ପାଠ କଲି, ଆଉ ତାପରେ ନାସ୍ତା ପତର ବି ମାକେ ଦେଇଦେଲି। ମାକେ ନାସ୍ତା ଦେଇକରି ତାପରେ କ୍ରିଷ୍ଣାକେ ବି ମୁଇଁ ଖୁଇ ଖୁଆ ଦେଲି। ମୁଇଁ ନୁହେଁ ଖାଏଁ ଯାଉଛେଁ ଖାଏମି। ଆଉ ଆଜକା ଦିନ ହଉଛେ ରବିବାର, କାଏଲ୍କା ମୋର୍ ଭିଡିଓ ନାଇଁ ଯାଇ, ତ ମୁଇଁ ଭାବୁଛେଁ ପରଦିନର୍ ଭିଡିଓକେ ଆଜ୍ ଦେମି, ଆଉ ଆଜିର୍ ଭିଡିଓ କାଏଲ୍ ଯିବା। ଆଉ ତାପରେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା, କାଁ କାଁଟା ରାନ୍ଧମି, କାଁ କାଁଟା ନାଇଁ ଯେ ଆପଣମାନଙ୍କର ସାଙ୍ଗେ ଦେଖାମି। ତ ରନ୍ଧନ୍ ବସେଇ ଦେଇଛେଁ, ଚାଉଲ୍ ନିହେ ଲଗେଁ। ଆଉ ଛତି କାଏଲ୍କା ଆମେ ଗୁଟେ ଠାନ୍କେ ବୁଲି ଯାଇଥିଲୁ, ତ ଛତି ନେଇକରି ଆଇଛୁଁ ସେନୁ। ଆଉ ଆମର୍ ଇନ କିନି ଛତି 80 ଟଙ୍କା ଲେଖା ବି ମାନେ ଦଉଛନ୍, ପା ଲେଖେ ଲାଗୁଛେ। ଆମେ ଇନୁ 70 ଟଙ୍କା ଲେଖା ଥି ପା ଆନିଛୁଁ ଛତି। ପା ଆଏବ କି ଲାଗୁଛେ କି ଅଧା କେଜି ହେଇଯିବ କି ଜାନିଛି, ମୁଇଁ ଘାଏ ଘାଏ ପାସରି ଦେସି କେତେ ଥି ଖାନ୍ ଯେ। ତ ମୁଇଁ ଯାଉଛେଁ ଇହାଦେ ନାସ୍ତାଟେ କରସି, ତାପରେ ରନ୍ଧା ବଢ଼ା ଷ୍ଟାର୍ଟ କରମି ଆଉ ଆପଣମାନଙ୍କର ସାଙ୍ଗେ ସେୟାର ବି କରମି। ओ सनम, ओ सनम, काश होता अगर तुम निभा जाते ये जिंदगी का सफर, हम भी तन्हा न रहते यूं ही उम्र भर, तुम साथ होते अगर, तुम साथ होते अगर। ଆପଣମାନେ ଭାବୁଥିବେ ଖତରା ଆବାଜ ହଉଛି କହିକିରି। କାଁ କରବ କହ, କାଏଲ୍କା କିନି ଗୁଟେ ଭିଡିଓଟେ ଦେଲି ଯେ, ମାନେ ଏନ୍ତା ଗୀତ୍ର ଭିଡିଓ, ଆପଣମାନେ ଯେନ୍ ଭିଡିଓ ଦେଖିଲେ କାଏଲ୍କା, ତ ସେଟା କିନି କପିରାଇଟ୍ ପଲେଇ ଆସଲା, କପିରାଇଟ୍ କ୍ଲେମ୍ ପଲେଇ ଆସଲା। ତ ସେଥିର୍ଲାଗି କିନି ମୁଇଁ ଇ ଭିଡିଓକେ ଟିକେ ଏଡିଟ୍ କରିଦେଇଛେଁ, ଟିକେ କର୍ ମାନେ ମାଝି ଆବାଜ ବାଗିର୍ କରିନେଇଛେଁ। ସ୍ପିଡ୍ କଲେ କିନି ଟିକେ ହେନ୍ତା ଆବାଜ ହେଇଯାଏସି, ଆଉ ହେଥିର୍ଲାଗି କରିକିରି ଦେଇଦେଇଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଇଟା ଦେଖୁନ୍, ଆଜକା ମୁଇଁ ରାନ୍ଧମି ଛତି ତୁନ୍। ଇଟା ଇ ସିଜନ୍ ଥି ଫାର୍ଷ୍ଟ ଟାଇମ୍ ଇଟା ଛତି ତୁନ୍ ରାନ୍ଧୁଛେଁ ମୁଇଁ। ବହୁତ ଦିନୁ ଭାବୁଥିନୁ ଖାଲି ଆନମା, ଆନମା, ଆନମା ବୋଲିକରି, ବାକି ରେଟ୍ ଥିଲା, ତ ହେଥିର୍ଲାଗି ନା ଆନୁଥି। ଇଟା ବୋଧେ 60 ନିକା, ମୁଇଁ ଭଲସେ ସୋର୍ ନା କରବାର୍ କେତେ ଟଙ୍କା ନେଲି ଯେ, 70 ଲେଖା ଲେଖେ ଲାଗୁଛେ। ତ ପା ଏ 70। ଆଉ ଇଟା ମୁଇଁ ଭାଜି ଶାଗ୍ ବି କରିଦେମି ଆଜକା। କରିଦେମି ମାନେ ରାନ୍ଧମି। ଆମର୍ ଇନ ଶାଗ୍କେ ବି ଭାଜ୍ମି ନା କହନ୍, ରାନ୍ଧମି କହେସନ୍। କାଏଁଯେ ବୋଲେ ରାନ୍ଧସୁଁ, ଭାଜୁଁ ନାଇଁ। ବାଇଗନ୍, ବରି, କାଁ କାଣା ଦେଇକରି ମାନେ ଲଦର୍ ବଦର୍ ରନ୍ଧା ହେସି। ଆଉ ଶାଗ୍ ଭଜା, ଶୁଖା ଭଜା କେବେ ବି କରା ନା ହୁଏ, କେହି ମନ୍ ହିଁ ନାଇଁ କରନ୍। ତ ହେଥିର୍ ଲାଗି ତ ଆଜକା ଇ ଯେନ୍ ଶାଢ଼ୀ ନାଇଁ ପିନ୍ଧିଛେଁ କା, ଇଟା କେବେ ମୁଲାୟମ୍ ହେବା ଯେ ଭେକି ଯାଇଛେ। ମତେ କିନି ଇ ଶାଢ଼ୀକେ ଜଲ୍ଦି ମୁଲାୟମ୍ କରବାର୍ ଅଛି, ଡେଲି ୟୁଜ୍ କରବାର୍ ଲାଗି। ତ ଇ ଶାଢ଼ୀକେ ପିନ୍ଧମି ବେଲେ ଯାଇ ମୁଲାୟମ୍, ଯେତେ ଥର ପାଞ୍ଚ ଥର ହେଲେ ଲେଖା ହେଲାନ କାଚଲିନ, ବାକି ଇଟା ମୁଲାୟମ୍ ନାଇଁ ହେବା, ପିନ୍ଧଲେ ଯାଇକରି ମୁଲାୟମ୍ ହେବା ପରେ। ବେଲେ ହେଥିର୍ ଲାଗି ମୁଇଁ ଇଟା ପିନ୍ଧୁଛେଁ ପରେ, ଆଉ ମତେ ଯାହା ଲାଗୁଛେ ନା କହନ, ନୂଆ ଶାଢ଼ୀ ପିନ୍ଧବ କିନି ବେଲେ ଗୁଟେ ଅଡ଼ୁଆ ଅଡ଼ୁଆ ଲାଗ୍ସି। ତ ହେନ୍ତା ଲାଗୁଛେ, ଇଟା ମୁଲାୟମ୍ କର୍ମି ବୋଲିକରି ମୁଇଁ ପିନ୍ଧବାର୍କେ ମତେ ପଡୁଛେ। ଆଉ ମୋର୍ ଇନଷ୍ଟାଗ୍ରାମ ଆଇଡି ଆପଣମାନେ ଦେଖିବି। ଆଉ ଦାସ ତନୁଜା 46 କହିକିରି ଅଛି। ଲାଇଭ୍ ଆସ୍ମି, ବନେ ଗୁଡ଼ା ମୋର୍ ଫଲୋଅର୍ସ ହେଇଯାଉନ୍, ତାପରେ ମୁଇଁ ଏଥିରେ ଲାଇଭ୍ ଆସ୍ମି। ଆଉ ଇହାଦେ ବି ଆସ୍ମି, ଆପଣମାନଙ୍କର ଯଦି କିଛି ପ୍ରଶ୍ନ ଥିବା ବୋଲେ ସେଥିରେ ମତେ ପଚରେଇ ପାରବେ। ମୁଇଁ ପୁରା ବଢ଼ିଆ ସେ ଆପଣମାନଙ୍କୁ ସେଥିରେ ଆନ୍ସର୍ କରମି, ଦେମି। ଯେନ୍ଟା ବି ଆପଣମାନଙ୍କର କ୍ୱେଶ୍ଚନ୍ ଥିବା ସବୁ ପଚରାବେ। ମେସେଜରେ ରିପ୍ଲାଏ ଦେଇ ନା ପାରେ, ବାକି ଲାଇଭ୍ରେ ଆପଣମାନେ ଯାହା ପଚରାବେ ମୁଇଁ ସବୁ ବତେଇଦେମି ଆପଣମାନଙ୍କୁ କାଣା କେନ୍ତା ବୋଲି। ଆଉ ଡକ୍ଟରର ବିଷୟରେ ବି ବହୁତ ଲୋକ୍ ପଚରାସନ୍ ମତେ, ସବୁ ପ୍ରଶ୍ନ କିନି ସେଥିରେ ଏକା କରବେ, ମୁଇଁ ସବୁଥିର କ୍ୱେଶ୍ଚନ୍ ଆନ୍ସର୍ ସେଥିରେ ଦେମି। ତ ଏଇଟା ଦେଖୁନ୍, ସବୁ ପହେଲା କରି କାଟି ବାଛି ନେଲି। ତାପରେ ଏଇଟା କଢ଼େଇ ବି ବସେଇ ଦେଇଛେଁ। ଇନ ମୁଇଁ ପହେଲା ଶାଗ୍କେ କରିଦେମି, ଇଆଡ଼େ ଦାଏଲ୍ ବି ପରଜି ଦେମି। ତ ଇ ଗ୍ୟାସ୍ ଚୁହ୍ଲା ଯେନ୍ ଅଛେ କିନି, ଆଉ ଗୁଟେ ଚୁହ୍ଲାଟା କାମ୍ ନାଇଁ କରବାର୍। ଆଉ ଗୁଟେ ଚୁହ୍ଲା ମାନେ ତାର ଯେନ୍ ନଲି ବେଗିର୍ ନାଇଁ ଥିସି କେଁ, ସେଟା ହିଟି ଯାଇଛେ। ତ ସେଟାକେ ବନେଇ ଆନି କହେମି ବେଲେ ଯାଇକରି, ସେଟା ନାଇଁ ବନାବାର୍ ତକ୍ କିନି ଗୁଟେ ଚୁହ୍ଲାତି ହିଁ ରାନ୍ଧବାର୍କେ ପଡୁଛେ। ହେନ୍ତା ତ ମୁଇଁ ଗ୍ୟାସ୍ ଚୁହ୍ଲା ବହୁତ କମ୍ ୟୁଜ୍ କରୁଛେଁ, ଇଣ୍ଡକ୍ସନ୍ ହେଲା ଦିନୁ। ବହୁତ ଲୋକ୍ ପଚରାସନ୍ ଇଣ୍ଡକ୍ସନ୍ କାଏଁ କମ୍ପାନୀର ଏ ବୋଲିକରି। ଦେଖ, ମୁଇଁ ସବୁ ଭିଡ଼ିଓରେ କହେସିଁ, ଏଇଟା ଆଉ ଥରେ କହିଦଉଛେଁ, ଏଇଟା ମହାରାଜା କମ୍ପାନୀର ଏ। ଆଉ ଏଇଟା କିନି ଆମେ ଅନଲାଇନ୍ରୁ ନାଇଁ ଘିନି, ହେଥିର୍ଲାଗି ମୁଇଁ ଲିଙ୍କ୍ ଦେଇ ନାଇଁ ପାରେ। ଏଇଟା କି ଆମେ ଲୋକାଲ୍ ମାର୍କେଟରୁ ଆନିଛୁଁ, ତ ଏଇଟା 2500 ଟଙ୍କା ପଡ଼ିଛେ। ତ ବାସ୍ ହେତ୍କି ତ, ଆଉ କାଣା କହିପାରମି କହୁନ୍? ଲିଙ୍କ୍ ଯଦି ଥିତା ବେଲେ ମୁଇଁ ସିଓର ଦେତି ଆପଣମାନଙ୍କୁ। ତାପରେ ଏଇଟା ଶାଗ୍ ହେଇଗଲା, ତାପରେ ଇନ ମୁଇଁ ଛତି କରମି। ଦେଖୁନ୍, ଏଇଟା ସୁରସୋ ତେଲ୍ ଦେଇ ଦେଇଛେଁ। ଆଲୁ ଟିକେ ବି ସେଥିରେ ଫ୍ରାଏ କରିକିରି ମୁଇଁ ଉଲଚି ଦେମି, ଆଲୁ ଟିକେ ବି ଏଥିରେ ପକାମି। ଛତିଟା ଦିଶୁଛେ ଖୁରେ, ବାକି ହେବା ଏତ୍କି, ଯେନ୍ଟା କି ଝନେ ଖାଏଲେ ବି ଲକଠକ୍ ହେବା ହେନ୍ତା, ବାକି ହେଥିର୍ଲାଗି ମୁଇଁ କିନି ଟିକେ ଆଲୁ ବି ଦେଇଦେସି। ତ ଦେଖୁନ୍, ଏଟାକେ ଭଲସେ ହଲ୍ଦି ପାଏନ୍ ଥି ପକେଇ ଦେଇଥିଲି, ନୁନ୍ ଆଉ ହଲ୍ଦି ପାଏନ୍ ଥି, ଯେନ୍ତା ପୋକ୍ ଜୋକ୍ ଥିବା ସେଟା ସବୁ ସଫା ହେଇଯିବା କହିକିରି। ଆଉ ତାପରେ ଏଟାକେ ଚାର୍ ପାଞ୍ଚ ଥର ଅଏନ୍ କରି ଧୁଇ ଦେଇଛେଁ। ଇଆଡ଼େ ଆଲୁ ହେଇଗଲା ଦେଖୁନ୍ ଫ୍ରାଏ, ତ ଏଥିରେ ମୁଇଁ ଏଟାକେ ଉଲଚି ଦେମି। ଆଉ ଇ ତେଲ୍ ଥିନ ଜିରା ଟିକେ ଆଉ ପିଆଜ୍ ଇଟା ମାନେ ଦେଇକରି, ଖଡ଼ା ମସଲା ମାନେ ମୁଇଁ ନାଇଁ ଦିଏଁ, ଯେନ୍ତା ତେଜ୍ ପତର୍ ଇଟା ମାନେ ହେତେ ପସନ୍ଦ ନାଇଁ କରନ୍ ଆମର୍ ଘରେ। କେନ୍ଥି କେନ୍ତା ମୁଇଁ ଯେନ୍ତା କେନ୍ ଦିନେ ଚିକେନ୍ ହେଲା, କେନ୍ ଦିନେ ମାଛ୍ ହେଲା, ହେନ୍ତା ଜିନିଷ୍ ମାନକେ ଦେଇଦେସିଁ, ବାକି ଏନ୍ତା ଜିନିଷ୍ ମାନକେ ନାଇଁ ଦିଏଁ। ଆଉ ବଟା ହେଇଥିଲା ମସଲା, ଜିରା, ଲେସୁନ୍, ପିଆଜ୍ ଆଉ ମିର୍ଚା ତ ନାଇଁ ବାଟି, ଗୁଣ୍ଡା ମିର୍ଚା ଦେବି କହିକିରି। ତ ଏତ୍କି ଜିନିଷ୍ ବାଟିଥିଲି। ଅଦା ତ ବହୁତ ଦିନ ହେଇଗଲା ନାଇଁ ଆନବାର୍, ତ ଅଦା ବି ନାଇଁ ବାଟି। ଆପଣମାନେ ଯଦି ଅଦା ବାଟବେ ବେଲେ ବି ବହୁତ ବଢ଼ିଆ ଲାଗ୍ବା ଟେଷ୍ଟ। ତ ଏଇଟାକେ ମସଲାକେ ଭଲସେ ଭାଜି ଦେସିଁ ପହେଲା। ଆଉ ତାପରେ ଇନ ମିଟ୍ ମସଲା ଟିକେ ବି ମୁଇଁ ପକେଇ ଦେଇଛେଁ। ସଭେ ଅଲଗା ଅଲଗା ହିସାବରେ ରାନ୍ଧସନ୍। ପହେଲା ତ ଅଧେ ଲୋକ୍ ଛତିକେ ବି ଭାଜିକିରି ଉଲଚି ଦେସନ୍, ବାକି ମୁଇଁ ଛତିକେ ଭାଜିକିରି ନାଇଁ ଉଲଚିବାର୍, ମୁଇଁ ଇଥିରେ ଏକା ମସଲାରେ ଏକା ପକେଇ ଦଉଛେଁ। ମସଲା ଭଲସେ ଭାଜି ହେଇଯାଇଥିଲା, ତାପରେ ମୁଇଁ ଛତି ପକେଇ ଦେଇଛେଁ। ଦେଖୁନ୍, ଛତିକେ ଭଲସେ ପାଏନ୍ ବାହାରି ଯାଏସି କିନି ବନେ ଟିକେ। ଦେଖୁନ୍, ଏଟା କେତେ ପାଏନ୍ ବାହାରିଗଲା। ଇ ପାଏନ୍କେ ପୁରା ଅଁଟବାର୍କେ ଦେମି। ଆଉ ଦେଖୁନ୍, ଏଟା ସୁଖା ହେଇଗଲା ପୁରା। ତାପରେ ମୁଇଁ ଇନ ଆଲୁକେ ପକେଇଦେବି। ଆଉ ଆଲୁ ପକାଲା ପରେ ଭଲସେ ଟିକେ ଆଲୁକେ ଯେନ୍ ମସଲା ଅଛେ ସେଥିରେ ଟିକେ ମାନେ 2 ମିନିଟ୍ କେତେ ତାର୍ ସାଙ୍ଗେ ହେବାର୍କେ ଦେମି ଡାବି କରି। ଆଉ ତାପରେ ମୁଇଁ ଯେତ୍କି ବି ପାଏନ୍ ଦେବାର୍ କଥା ଦେଇ ଦେଇଛେଁ। ଦେଖୁନ୍, ଧନିଆ ପତର୍ ଟିକେ ଦେଇ ଦେଇଛେଁ। ପାଏନ୍ ମୋର୍ ଦେବାର୍ ବିଲକୁଲ୍ ଇଚ୍ଛା ନାଇଁ ଥି, ମତେ ଏନ୍ତେ ହି ସୁଖା ରଖବାର୍ ଥିଲା, ବାକି ଇ କହେଲେ କି ନାଇଁ, ପାଏନ୍ ଟିକେ ଦେବ, ଟିକେ ଝୋଲ୍ ଝୋଲ୍ ଥିବା କହେଲେ ବେଲେ ମୁଇଁ ଫିର୍ ପାଏନ୍ ଟିକେ ଦେଇ ଦେଇଛେଁ। ତାପରେ ଇନ ମୁଇଁ ଖାଇବାର୍କେ ଦେଇ ଦେଇଛେଁ। ଦେଖୁନ୍, କ୍ରିଷ୍ଣାକେ ଖୁଆଲିନ, ବାକି ସେ କିନି ନାଇଁ ମାନବାର୍, ସେ କିନି ଫିର୍ ଖାଏମି କହୁଛି। ସେ ନା ଏନ୍ତା ଦାଏଲ୍ ସାନଲା ଭାତ୍ ପସନ୍ଦ ନାଇଁ କରେ, ସେ ସୁଖା ସୁଖା ଭାତ୍କେ ଖାଏସି। ଖାନଦାନ୍ର ମାନେ ଆଦତ୍ଟା କାହିଁ ଯିବା, ମୋର୍ ଶାଶ୍ ବି ହେନ୍ତା କରସନ୍। ମୋର୍ ଶାଶ୍ ବି କିନି କେବେ ବି କିନି ଏନ୍ତା ଦାଏଲ୍ ଭାତ୍ ସାନିକରି ନାଇଁ ଖାନ୍, ପହେଲା ଭାତ୍ ଖାଏସନ୍, ଫିର୍ ଦାଏଲ୍କେ ପିସନ୍, ହେନ୍ତା କରସନ୍। ତ ମାନେ ବହୁତ ଲୋକ୍, ଦୁଇ ତିନ୍ ଲୋକ୍ ଅଛନ୍ ଆମର୍ ପରିବାର୍ ଥି ଯେନ୍ ମାନେ କି ଇ ବୁଦ୍ଧି କରସନ୍। ତ ଇ ଆମର୍ ଦିନେ ଦିନେ ହେନ୍ତା କରସନ୍, ବାକି ଦିନେ ଦିନେ ଦାଏଲ୍ ସାନିକରି ଖାଏସନ୍। ତ କ୍ରିଷ୍ଣା ବି। ତ ଦେଖୁନ୍, ଇହାଦେ କିନି ଖାନା ପିନା ସବୁ ହେଇଯାଇଥିଲା ନ, ଖୁରି କିନା ବି ମାଞ୍ଜି ଧୁଇ ଦେଇଛେଁ। ଆଉ ଆଜକା ଗୁଟେ ଭିଡ଼ିଓଟେ ଦେଲି ଯେ କିନି କପିରାଇଟ୍ କ୍ଲେମ୍ ଆସଲା, ମାନେ କି ଯେନ୍ ମହାରାଜର ଗୀତର ଭିଡ଼ିଓଟେ ନାଇଁ ଦେଇଥିଲି କେଁ, କପିରାଇଟ୍ କ୍ଲେମ୍ ଆସଲା ବେଲେ ମୁଇଁ କାଁ କଲି ନା, ସେଟାକେ ଟିକେ ସ୍ପିଡ୍ କରିଦେଲି। ତ ସେଥିଲାଗି ଆପଣମାନଙ୍କୁ ହସା ବି ଲାଗିଥିବା ଭିଡ଼ିଓଟା ଦେଖିକରି। ତ ସେଥିଲାଗି କିନି ସେ ଭିଡ଼ିଓଟା ତାର ଡିଲିଟ୍ କଲି, ତାପରେ ଫିର୍ ନୂଆ ଭିଡ଼ିଓ ଗୁଟେ ଏଡ଼ିଟ୍ କଲି। ଏଡ଼ିଟ୍ ମାନେ ହେଇଟାକେ ଟିକେ ଚେଞ୍ଜ କରିଦେଲି ଆଉ ଦେଇଦେଲି। ତ ଇହାଦେ ମୁଇଁ ଇଟା କାଚମି କପଡ଼ା ୱାସିଂ ମେସିନ୍ରେ। ଆପଣମାନେ ମୋର୍ ବାଥରୁମ୍ ତ ଦେଖିଛନ୍। ଦେଖୁନ୍, ଆଉ ଘାଏ ଦେଖେଇ ନଉଛେଁ ଆପଣମାନଙ୍କୁ। ପଲସ୍ତର କରାହେଇଛେ, ବାକି ଚୁନା ଫୁନା କିଛି ଲଗା ନି ହୁଏ। ଟାଇଲ୍ସ ବି ଲଗାମୁ ବହୁତ ଜଲ୍ଦି। ପଇସା ପତର ଟିକେ ଆପଣମାନେ ଟିକେ ଦୟା କରତେ ବେଲେ କାନ, କାଏଁ ବେଲେ ଆପଣମାନଙ୍କର ଦୟାରୁ ହିଁ ସବୁ ସମ୍ଭବ ହେଇପାରସି, ନାଇଁ ତ ହେଇ ନାଇଁ ପାରେ। ଆପଣମାନେ ସପୋର୍ଟ କଲେ ଯାଇକରି ଦୁଇ ପଇସା ହେଇପାରବା। ଚାଲୁନ୍ ଫିର୍ ମୁଇଁ କପଡ଼ା ଲତାକେ ଲଗାସି ମସିନ୍ ଥି। ମତେ ଜଣେ କହୁଥିଲେ ଦିଦି ଟିକେ ଦେଖାବ ବୋଲିକରି, ପହେଲା ମୁଇଁ ବି ନାଇଁ ଜାନୁଥାଇ, ବାକି ଇହାଦେ ଜାନଲି ନ। ଚାଲୁନ୍ ଫିର୍। ତ ଦେଖୁନ୍, ଏଟା ୱାସିଂ ମେସିନ୍ ରଖବାର୍ ଜାଗା ବି ମୁଇଁ ଯେତେବେଲେ ବାଥରୁମ୍ ବନାଲି, ହେ ଟାଇମ୍ରେ ବନେଇ କହିଥିଲି, ଟିକେ ଡେଙ୍ଗ୍ କରିଦେଇଛନ୍। ଆଉ ମୁଇଁ ଯେନ ଠିଆ ହେଇଛେଁ, ସେନ ବସିକିରି ଗାଧି ହେସି, ସାବୁନ୍ ମାଖି ହେସି, ମାନେ ସବୁକେ ଭାବି ଚିନ୍ତିକିରି ବନାଲା ହେଇଛେ। ବାକି କାଁ କରବ, ଇଟାକେ କିନି ଟିକେ ମତେ ଟାଇଲ୍ସ ଲଗାବାର ଅଛି, ଆଉ ଚୁନା ଟିକେ ଲଗାବାର ଅଛି, ମାନେ କି କଲର୍ କରବାର ଅଛି। ତ ପହେଲା ତ ମୁଇଁ ଭାବୁଛେଁ ନା କଲର୍ ଟିକେ କରିଦେସି, ତା ପଛେ ଆରାମସେ। ପଇସା ପତର୍ ଟିକେ ଅଭାବ ହଉଛେ ଇହାଦେ ମତେ। ଅଭାବ ମାନେ ଛଛଲ ଗୁନ୍ଦଲ ଯେନ୍ ହେସି କିନି, ହେନ୍ତା ନାଇଁ ହେବାର୍, ଲକ୍ ଠକ୍ ହଉଛେ। ତ ହେଥିଲାଗି ମୁଇଁ ଭାବୁଛେଁ ଯେନ୍ ଦିନ ଟିକେ ଛଛଲ ଗୁନ୍ଦଲ ପଇସା ହେବା, ସେଦିନ ଏକା କର୍ମା ବୋଲି। ତ ଦେଖୁନ୍, ଇଟା ସରଫ ଦେବାର୍ ଜାଗା ଏ। ମତେ ଜଣେ କହୁଥିଲେ, ଦିଦି ବତାବ ଟିକେ ବୋଲି। କାଁଜେ ବେଲେ ଦେଖ, ମୁଇଁ ବି ପହେଲା କରି ଆନଲି ବେଲେ ନାଇଁ ଜାନୁଥି। ମୁଇଁ ବି ଅନୁକେ ପଚରେଇଥିଲି, ବହୁତ ଥର ପଚରେଇଛେଁ, କେନ୍ତା କରସନ୍, କାଁ କରସନ୍। ସେ ବି ମତେ ବିଚରି ବହୁତ ଥର ବତେଇଛନ୍ ଏନ୍ତା କରବ ବୋଲି। ଫିର୍ ବି ସମସ୍ତି ନାଇଁ ଆଏଲା। ଯେତେବେଲେ ମୁଇଁ ତାକର୍ ଘରକେ ଗଲି କିନି, ଯେତେବେଲେ ତାକର୍ଟା ଦେଖିଲି ପୁରା ମାନେ ଆଖି ଦେଖିକରି କେନ୍ତା ୟୁଜ୍ କରସନ୍ ଟା, ତାପରେ ଯାଇକରି ମୁଇଁ ଇଟା ଭଲସେ ଜାନି ପାରିଲି। ତ ଦେଖୁନ୍, ପହେଲା ସରଫ ଦେଇଦେଲି, ଆଉ ଇନ କିନି ସୁଇଚ୍ ଅଛି ୱାସିଂ ମେସିନ୍ର। ତ ଆଉ ଗୁଟେ ଦେଖେଇ ଦଉଛେଁ, ଦେଖୁନ୍, ନଲ୍ ଇଟା ପୁରା ଫିଟିଂ ହେଇଛେ। ମାନେ ଏଥିରେ ମତେ ଆଉ କିଛି କରା ନାଇଁ ଲାଗେ। କପଡ଼ା ଦେଲି, ତାପରେ ସରଫ ଦେଲି, ତାପରେ ଇଟା ଡାଇରେକ୍ଟ ମୁଇଁ ଅନ୍ ଅଫ୍‌କେ ଯେନେ ଅନ୍ ଅଛି ବଟନ୍, ସେଟା ଛିଁ ଦେଲି। ତାପରେ ମୁଇଁ ପାଏନ୍ର ଲେଭେଲ୍ କରିଦେବି। ତାପରେ ତିନ୍ହିଥି ଥିବା, ଯେନ୍ତା କି ୱାଶ୍‌ରେ, ତାପରେ ସେ କପଡ଼ା ଧୋଇବାର୍ ଥି ଆଉ କପଡ଼ା ଶୁଖାବାର୍ ଥି, ହେନ୍ତା କରିକିରି ତାପରେ କିନି ମୁଇଁ ଷ୍ଟାର୍ଟ କରିଦେଲି। ଆଉ ନର୍ମାଲ୍ ୱାଶ୍‌ରେ ଅଛି ମୋରଟା। କୁଇକ୍ ୱାଶ୍ ଥିଲେ କିନି ଯେତ୍କି ନର୍ମାଲ୍ ୱାଶ୍‌ରେ ଟାଇମ୍ ଲାଗ୍ସି, 73 ଲାଗ୍ବା, ଦେଖୁନ୍ ଟାଇମ୍ ଲେଖା ହେଇଛେ ସେଥିରେ। ତ ଯେତେବେଲେ ଯଦି କୁଇକ୍ ୱାଶ୍‌ରେ ମୁଇଁ କରିଥିତି କିନି ବେଲେ ସେଥିର୍ ଅଧା ଟାଇମ୍ ଲାଗତା, ମାନେ କି ଅଧା ଘଣ୍ଟା ଠୁ ଟିକେ କର ଅଧିକା ଲାଗତା। ତ ମୁଇଁ ଇଟା ନର୍ମାଲ୍ ୱାଶ୍‌ରେ କରିଛେଁ, ଯେନ୍ତା ଆରାମସେ କାଚି ହେଇକରି, ଧୁଇ ହେଇକରି ଶୁଖେଇ। ତ ସରଲା, ୱାସିଂ ମେସିନ୍‌ର କାମ୍ ସରିଗଲା। ମାନେ ସୁଇଚ୍ ଦେଇଦେଲି, ଏଥର କିନି ସେ ନିଜେ ନ କାଚି ହେଇକରି, ଶୁଖେଇକରି, ଧୁଇ ହେଇକରି, ମାନେ ତିନ୍ ଥର, ଚାର୍ ଥର, ଚାର୍ ଥର ତ ନାଇଁ, ଦୁଇ ତିନ୍ ଥର ଧୁଇସି, ସଫା କରି। ତାପରେ ଯାଇକରି ମୁଇଁ ଆଖରି ଥି ଘଣ୍ଟେ ପରେ ଆସ୍ମି, ଯେ ସିଧା ଘଣ୍ଟେ ମାନେ 1.5 ଘଣ୍ଟା କହୁନ୍, ଘଣ୍ଟେ 1.5 ଘଣ୍ଟା ବାଦ ଆସ୍ମି, ଆଉ ସିଧା ମୁଇଁ ଶୁଖେଇଦେମି 10-15 ମିନିଟ୍, ଯଦି ଖରା ଦଉଥିବା ବେଲେ, ନାଇଁ ବେଲେ ଅଧା ଘଣ୍ଟା ବି ଶୁଖେଇଦେଲେ ହେସି। ତ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।